ଇଟା ମୋର୍ ଇଟଲିର ପେଷ୍ଟ ଏ ଇଟା। ନୁନ୍ ଦେଇକିରି ଭଲସେ ଫେଟମି, ତାପରେ ଇଟଲି ବନାମି। କେନ୍ତା ମସ୍ତ ପେଷ୍ଟ ହେଇଛେ। ସେ ବୁଟ ଡାଲି ରାତି ଯେନ୍ ବୁତରେଇ ନେଇଥିଲି, ଇଟା ନଡ଼ିଆ କାଟିକି ରଖିଛେଁ। ଆଉ ଦୁଇ ଚାରିଟା ଲେସୁନ୍ ଆଉ ଦୁଇଟା ମିର୍ଚା ଦେମି, ଆଡ଼େକି ଗ୍ରାଇଣ୍ଡ କରିଛେଁ ଇଟା। ତାପରେ ଏଟାକେ ତଡ଼କା ଲଗାବାର ଅଛେ। ତବ୍ ତକ୍ ମୁଇଁ ଇଟଲିର ପାଣି ଗରମ ହେଲାନ, ଇଟଲିକେ ମୁଇଁ ବସେଇ ଦେସି, ହଉଥିବା। ଏଦେ ମୁଇଁ ସେ ଛାଞ୍ଚ ଯେନ୍ ଥିସି ଏନୁ ଭରି ସାରିଲିନ। ମୋରଟା ଟିକେ ସାନ୍ ଅଛେ, ବେଶୀ ବଡ଼ ଇଟଲି ନା ବନି, ଛୋଟ ଛୋଟ ଟିକେ ମିଡ଼ିୟମ୍ ସାଇଜ୍ର ବନସି। 12ଟା ହେସି ଥରକେ। ମୋର୍ ଇନ କାମ୍ ଚଲୁଛେ ବୋଲି ଆଉ ମୁଇଁ ଚେଞ୍ଜ ନାଇଁ କରବାର୍ ଏଟାକେ। ତାପରେ ଏଇଟା ମୁଇଁ ତଡ଼କା ବି ଲଗେଇନେଲି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ସକାଲର୍ 7 ବାଜିଛେ। ମୁଇଁ ଉଠିକିରି ଫ୍ରେଶ୍ ହେଇସାରିଲିନ, ଆଉ ଚଟନି ମୋର୍ ରେଡ଼ି ହେଲାନ, ଇଟଲି ମୁଇଁ ବସେଇ ଦେଇଛେଁ, ଆଉ ଇହାଦେ ଚାଏ ବସେଇଛେଁ। ମୁଇଁ ଆଉ ମୋର୍ ହଜବେଣ୍ଡ ଫାର୍ଷ୍ଟ ଚାଏ ପିଇମୁ, ଆଉ ତାପରେ ଛୁଆମାନଙ୍କୁ ଉଠାମି, ଗୁଟେ ସ୍କୁଲ ଯିବା, ଗୁଟେ ନାଇଁ ଯାଏ। ତାପରେ ଖଟା ବନାମି, ଅଟା ଚିଟକିମି, ବହୁତ ସାରା କାମ ଅଛେ ଆଜ୍। ଆଜ୍ ଫିର୍ ମଣ୍ଡେ ଏ, ଇନିର୍ ମାର୍କେଟ ଏ, ଫ୍ରିଜ୍ ସାଫ୍ କରମି, ଆଉ ବର୍ତନ ବହୁତ ସାରା ଅଛି, ବେସିନ୍ରେ ଦେଖ ଦେଖାଯାଉଛି। ଆଉ କପଡ଼ା ଅଛି, କାଲି ପାଣି ନାଇଁ ଚଲି, କପଡ଼ା ସବୁ ଥୁଆ ହେଇଛି। ଆଜ୍ ଫୁଲ୍ ବିଜି ଏ ମୋର୍, ମଣ୍ଡେଟା ହେନ୍ତେ ବି ଫୁଲ୍ ବିଜି ଥିସି। ସୋ, ଫିର୍ ପରେ ମୁଇଁ ଆସୁଛେଁ। ଖଟା ଏଇଟା ଫଟାଫଟ ହେବା ବୋଲି ମୁଇଁ ଟମାଟରକେ ଗ୍ରାଇଣ୍ଡ କରିଦେଇଛେଁ, ଆଉ ମିର୍ଚି ଛୋଟ ଛୋଟ କରି କାଟିଛେଁ, ଲେସୁନ୍କେ ବି ଛଡ଼େଇକି ରଖିଛେଁ, ଆଉ ପଞ୍ଚ ଫୁଟନ୍ ଏଇଟା ତଡ଼କା ଖଟା ବନାମି। ଇ କଢ଼େଇନ ମୁଇଁ ସେ କାଣା କି ଏଟା ଇଟଲିର ସେ ବାଦାମ ଚଟନି, ସରି, ନାରିଏଲ ଚଟନି ବନେଇଥିଲି, ହେଟା ସୁରସୋର ଯେନ୍ ତଡ଼କା ଦେଇଥିଲି, ହେଟା କଢ଼େଇରେ ଲାଗିଥିଲା, ସେହି କଢ଼େଇରେ ମୁଇଁ ଖଟା ବନେଇ ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ମାର୍କେଟ ନୁ ହଜବେଣ୍ଡ ଆନିଛନ୍ ଏଟା ସବଜି, ଟମାଟର ଆନିଛନ୍, ଏଟା କାଣା ଏଟା କହେସନ୍, ପୁଦିନା ବୋଲସନ୍ ନା କାଣା ବୋଲସନ୍ ଯେ? ହଁ, ପୁତନା ପତର୍, ଆଉ ଏଟା ମୁନଗା ଭାଜି, ଏଟା ଗୋଟେ ସାଦା ଭାଜିଟେ ଆନିଛନ୍, ବାଇଗଣ ଆନିଛନ୍, ମାଖନ୍ ଶାଗ୍, କେଲା, ଆଉ ଧନିଆ ପତର୍, ନିବୁ, ମାଖନ୍ ଆଉ ମୁନଗା। ବସ୍ ଏତ୍କି ଆନିଛନ୍। ବାକି ମୁଇଁ ଗୋଭି ଗୁଭା ଆନବାର୍ କେ ମନା କରିଥିଲି। ଗୋଭି ଗୁଭା ଅଛେ। ସୋ ମୁଇଁ ଏଟା ଧୁଇକିରି ଇହାଦେ ଫ୍ରିଜ୍ ନେ ରଖିଦେସି। ଆଉ ମିର୍ଚି ଆନିଛନ୍, ମିର୍ଚି। ବସ୍ ଏତ୍କି ସବଜି ଆନିଛନ୍। ଆଉ ଏଟା ମୁଇଁ ଇହାଦେ ଧୁଇକିରି ଫ୍ରିଜ୍ ନେ ରଖିନେସି। ତାପରେ ଖାନା ବାନା ବନାମି। ଇଟା ସେ ଗୋଲ୍ ଗୋଲ୍ ଗୋଭି ଯେନ୍ ଥିସି, ଇଟା ଆନିଛନ୍, ଇଟା ବନାମି। ଇଟା ଯୁଡ଼େ ଆଲୁ ଛାଞ୍ଚିକି ରଖିଛେଁ, ଯୁଡ଼େ ପିଆଜ୍ କାଟମି, ଆଉ ଇଟା ବନାମି। ମୁଇଁ କେନ୍ତା ବନଉଛେଁ ଦେଖ। ସବୁକେ ତ ମୁଇଁ କାଟି କୁଟା କରି ଧୁଇ ଧୁଆ କି ରଖିଛେଁ, ଲେକିନ୍ ହେ ଇ ଗୋଭି ଯେନ୍ ଅଛେ ନା, ଏଟା ଟିକେ ଟାନ୍ ଥିସି ବେଲେ ଏଟାକେ ଦୁଇଟା ସିଟି ଦେମି କୁକର୍ରେ। ତାପରେ ଏଟା ଟିକେ ସଫ୍ଟ ହେବା, ତାପରେ ମୁଇଁ ବନାମି ଏଟାକେ ମସଲା ଫ୍ରାଏ କରିକିରି। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ମୋର୍ ଭାତ, ଡାଲି, ଖଟା, ଆଉ ସେ ଏଡ଼କି ଏଡ଼କି ଗୋଲ୍ ଗୋଲ୍ ଗୋଭି ଯେନ୍ ଥିସି ହେଟା ବନେଇଛେଁ। ଆଉ ଖାଲି ମୁଇଁ କଦଳୀର ଚିପ୍ସ ଇହାଦେ କରମି, ମତଲବ ଛାନମି କେଲାକେ। ତାପରେ ମୋର୍ ରନ୍ଧା ବଢ଼ା ସରିଯିବା। ତ ମୁଇଁ ଚାଲ କଦଳୀକେ ଟିକେ ଛାନି ଦେସି, ତାପରେ ଫେର୍ କିଛି ଯଦି ଏନ୍ତା ହେବା ମାନେ ଭିଡ଼ିଓ ବନାମା। ଏଟା ମୁଇଁ କଦଳୀକେ ଏନ୍ତା ଗୋଲ୍ ଗୋଲ୍ କରି କାଟିଛେଁ, ଧୁଇ ଧୁଆ ସାରିଲିନ। ଏନା ମୁଇଁ ହଲ୍ଦି ମିଶଉଛେଁ ଆଉ ଟିକେ ଗରମ ମସଲା, ଟିକେ କର୍ନଫ୍ଲୋର୍ ପାଉଡ଼ର, ଆଉ ଟିକେ ବେସନ, ନୁନ୍ ଆଉ ମିର୍ଚ ପାଉଡ଼ର ଟିକେ ଦେଇଛେଁ। ମୋର୍ ମିକ୍ସ ଇଟା ସଲାନ, ଏଥର କଢ଼େଇରେ ଡାଲମି, ତେଲ୍ ଗରମ ହେଲାନ ମୋର୍। ମୋର୍ କେଲା ଇଟା କାଣା କି ଛଣା ସରିଗଲା, କଦଲୀ ଛଣା ମୋର୍ ସରିଗଲା। ଆଉ ତାପରେ ଯିଏ ଯେତେବେଲେ ଖାଏମି ବଲବା ଖାଏବାରେ। ଏନ୍ତା କରି ସବୁକେ ମୁଇଁ ଏନ୍ତି ଛାନିଛେଁ, ସବୁକେ କେତେ ଦେଖାମି। ଆଉ ଇ ଭିଡ଼ିଓକେ ମୁଇଁ ଇନ, ବ୍ଲଗ୍କେ ମୁଇଁ ଇନ ଖତମ୍ କରୁଛେଁ। ଆଉ ଫିର୍ ନେକ୍ସଟ ଭିଡ଼ିଓ କାଲି ବନାମି। କାଲି ବନବା ବେଲେ ମୁଇଁ ପନିର୍ ସବଜି ବନାମି, ପନିର୍ ଘିନିଛେଁ, ଲେକିନ୍ ମୁଇଁ ବନେଇତେ। ଆଉ ପନିର୍ର କିଛି ଯଦି ନ୍ୟୁ ରେସିପି ବନାମି ବେଲେ ସେୟାର କରମି। ପନିର୍ କୋଫ୍ତା ବନାମି ବୋଲି ଭାବିଛେଁ, ବହୁତ ଦିନୁ କୋଫ୍ତା ନାଇଁ ବନେ ପନିର୍ର। ତ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ଆଉ ମୁଇଁ ଇନ ମୋର୍ ବ୍ଲଗ୍କେ ଖତମ୍ କରୁଛେଁ।